ହ୍ୟାଲୋ ସାଙ୍ଗମାନେ, ଜୁହାର। ମୋର୍ ଆଉ ଗୁଟେ ଭ୍ଲଗ୍‌କେ ସମକୁ ସ୍ୱାଗତ। ଆଉ ଭ୍ଲଗ୍ ସବୁବେଲେ ମୁଇଁ କାଣା ବନାମି ବୋଲି ବୋଲି ସବୁବେଲେ ଭାବସି। ବେଲେ ମୋର୍ ସାଙ୍ଗସାଥି ବି କହେସନ୍, ତ ଡେଲି ଲାଇଫ୍‌ରେ ଯାହା ତୁଇ ସେ ଭିଡ଼ିଓ ବନା, ଏନ୍ତା କହେସନ୍। ବୋଇଲେ ମୁଇଁ ଆଜି ଗୁଟେ ଇଣ୍ଟରେଷ୍ଟିଂ ଜିନିଷଟେ ଫାର୍ଷ୍ଟ ଟାଇମ୍ ଭ୍ଲଗ୍‌ରେ ଆନମି। ମାନେ ଯେନ୍ ମାନେ ମୋର୍ କ୍ଲୋଜ୍ ଫ୍ରେଣ୍ଡ ବୋଇଲେ ସେମାନେ ଜାନିଥିବେ, ଆଉ ମାନେ ମୁଇଁ ଜାନସି ସେ ଜିନିଷ୍ ବୋଲିକିରି। ଇଣ୍ଟରେଷ୍ଟିଂ ଏଥିର୍ ଲାଗି ଦେଖ କି ମାନେ ମୁଇଁ ଟିକେ ସିଲେଇ ସିଲା ବି ଜାନସି, ଆଉ କେନ୍ତା ଜାନଲି ସେଟା ସବେ ଭାବୁଥିବେ। ମାନେ ମୁଇଁ କେବେ ଶିଖି ନାଇଁ, କିଛି ନାଇଁ, ଏନ୍ତା ନର୍ମାଲି ରିଲ୍ ସ୍କ୍ରୋଲ୍ କରୁ କରୁ ଦେଖି ଦେଖି ଟିକେ ଇଣ୍ଟରେଷ୍ଟ ଲାଗିଗଲା, ମାନେ ଇଣ୍ଟରେଷ୍ଟ ବଢ଼ିଗଲା। ଆଗରୁ ବି ଇଣ୍ଟରେଷ୍ଟ ଥିଲା, ବାକି ମୋର୍ ପାଖେ ମେସିନ୍ ନି ଥାଇ, କିଛି ନି ଥାଇ ବୋଇଲେ ମୁଇଁ କେବେ ନି ସିଲଉଥାଇ। ମେସିନ୍‌ଟେ କିନଲି, ମତେ ବି ବହୁତ ଇଚ୍ଛା ଲାଗଲା ମୁଇଁ ବି ବନାମି ବୋଲିକିରି। ବୋଇଲେ ମୁଇଁ ସେନ୍ତା କରି ଜାନଲି, ୟୁଟ୍ୟୁବ୍ ଦେଖି ଦେଖି ମେନଲି ମୁଇଁ ଶିଖିଗଲି ଡ୍ରେସ୍ ବନାବାରଟା। ନର୍ମାଲ୍ ଡ୍ରେସ୍ ମାନେ ଯେନ୍ତା କି ପିନ୍ଧି ହେବା, ଆଉ ମୁଇଁ ଏବେ ପ୍ରାୟ ନିଜେ ମାନେ ବନେଇକରି ବି ପିନ୍ଧୁଛେଁ କେତେଟା ଡ୍ରେସ୍ ଏନ୍ତା। ଆଜି ମୁଇଁ ଯାହାର୍ ଲାଗି ବନାମି, ସେ ହେଲା ମୋର୍ ଦିଦି ଟୁକେଲ୍ ଶୁଭ୍ରାଂଶୀ, ମାନେ ମୋର୍ କ୍ୟୁଟ୍ ମା ଶୁଭ୍ରାଂଶୀ। ବହୁତ କ୍ୟୁଟ୍‌ଟା ସେ। ତାହାକୁ ଭିଡ଼ିଓରେ ଆନି ନି ପାରି, କାଏଁ ଯେ କି ସେ ରହେସି ଗାଁରେ ଆଉ ମୁଇଁ ରହୁଛେଁ ହାଇଦ୍ରାବାଦରେ, ବୋଇଲେ ସେଥିର୍ ଲାଗି। ତାର୍ ଲାଗି ମୁଇଁ ଡ୍ରେସ୍ ବନାମି। ଦେଖ, ଏଇଟା ପିଙ୍କ କଲର୍‌ର କପଡ଼ା ଆଉ ଏଇଟା ଇକତ କପଡ଼ା। ଆକ୍ଚୁଆଲିରେ ଇ କପଡ଼ାଟା ମୁଇଁ ମୋର୍ ଲାଗି ଆଣିଥିଲି। ମୋର୍ ଲାଗି ଏଥିର୍ ଲାଗି ଆଣିଥିଲି କି ବ୍ଲାଉଜ୍ ଗୁଟେରେ ଏନ୍ତା ମାନେ ବ୍ଲାଉଜ୍ ସିଲାବାର୍ ଲାଗି ଆଣିଥିଲି। ହେଲେ ମୋର୍ ଶାଢ଼ୀରେ ମ୍ୟାଚିଂ ନି ହେଲା। ବୋଇଲେ 1 ମିଟରରେ ଆଉ କାଣା ବନବା? ସେ ହଉଛେ ମାନେ 3-4 ବର୍ଷ ଛୁଆ, ବୋଇଲେ ତାହାର୍ ଲାଗି ବହୁତ ବଢ଼ିଆ ହେଇଯିବା ଫ୍ରକ୍‌ଟେ, ଆରାମସେ ହେଇଯିବା। ଇତାର୍ ଲେନ୍ଥ ଆଉ ତାର୍ ୱିଡ୍ଥ ସବୁ ଲମ୍ବା ମାନେ ଠିକ୍ ଅଛେ, ଏନ୍ତା ତାହାର୍ ଲାଗି ବନିଯିବା। ଭିଡ଼ିଓରେ ତ ଦେଖମା ମୁଇଁ କେନ୍ତାରେ ବନାମି ଯେ। ଡ୍ରେସ୍ ବନାମା ଆଉ ମୁଇଁ କେନ୍ତାରେ ବନାସି ଯେ ଭିଡ଼ିଓରେ ଦେଖମା। ଇଟା ମେନଲି ସିକ୍ରେଟ୍ ଥିଲା କି ମୁଇଁ ଡ୍ରେସ୍ ବନେଇ ଜାନସି ଆଉ ନିଜରଟା ନିଜେ ବନେଇକରି ପିନ୍ଧୁଛେଁ ବୋଲିକିରି। ଯେତେ କ୍ଲୋଜ୍ ଫ୍ରେଣ୍ଡ ସେମାନଙ୍କୁ ଜଣାଥିଲା କି ମୁଇଁ ବନାସି ବୋଲିକିରି। ଆଉ ଠିକ୍ ଠାକ୍ ବନି ଯାଏସି। ମୁଇଁ ଭିଡ଼ିଓରେ ସେଟା ବି ଦେଖମି। ଡେଲି ଲାଇଫ୍‌ରେ ଆଉ କାଣା ଦେଖାମା ଭ୍ଲଗ୍‌ରେ? ମୁଇଁ ତ ଡେଲି ଭ୍ଲଗ୍ ଛାଡ଼ି ବି ନି ପାରବାର୍। ହେଲେ ମୁଇଁ ଯେତେଟା ଭ୍ଲଗ୍ ଛାଡ଼ମି, ଯେନ୍ ଯେନ୍ ଜିନିଷ୍ ଇଣ୍ଟରେଷ୍ଟିଂ, ଯେନ୍ତାକି ମୋର୍ ଟ୍ରାଭେଲ୍ ହେଇଯାଉ, ମାନେ ଆମେ ଏନ୍ତା ବୁଲାବୁଲି ଇଆଡ଼େ ସିଆଡ଼େ ଏନ୍ତା ହେଇଯାଉ, ସବୁ ଭିଡ଼ିଓ ଛାଡ଼ମା। ଇଟା ବି ଭିଡ଼ିଓରେ ଦେଖାମି ବୋଲି ଭାବଲି। ଆଉ ଇଟା ଆଜି ଡ୍ରେସ୍‌ଟେ ବନାମି, ସେ ଡ୍ରେସ୍‌ର ଭିଡ଼ିଓ ଦେଖମା। ଆଗକେ ମୁଇଁ ଭିଡ଼ିଓରେ ଦେଖାମି। ଚାଲ ଭିଡ଼ିଓ ଷ୍ଟାର୍ଟ କରମା, କେନ୍ତାରେ ମୁଇଁ ଡ୍ରେସ୍ ବନାମି ଯେ। ଆଉ ମୁଇଁ ଆଜି କାଣା କାଣା ଖାଇନି ଯେ ଦେଖମା ଆସ। ତାରପରେ ମୁଇଁ ସିଲାବାର୍ ଥି ଲାଗିଗନି, ଡ୍ରେସ୍ ବନାବାର୍ ଥି। ମୁଇଁ ଆଜି ଭେଜ୍ ପୁଲାଉ ଟିକେ ବନେଇ ଦେଇଥିଲି ଜଲ୍ଦି ଜଲ୍ଦିରେ ବେଲେ, ଆଉ ବାଇଗଣ ଟିକେ ଏନ୍ତା ଭାଜି ଦେଇଥିଲି, ଆମର ଯେନ୍ ପିଠଉରେ ତାବାରେ ଭାଜସୁଁ ଏନ୍ତା କରି। ଆଉ ଇଟା ରାଇତା ଟିକେ ବନେଇ ଦେଇଥିଲି। ଏତେ ନି ଖାଏ ସାଙ୍ଗମାନେ, ଏଟା ଖାଲି ଦେଖଉଛେଁ ଭିଡ଼ିଓରେ। ସାଙ୍ଗମାନେ, ଚାଲ ଏବେ ଦେଖମା ଡ୍ରେସ୍ ବନାମା, ମାନେ କେନ୍ତାରେ ବନୁଛେ ଯେ ଦେଖମା ଆସ ଭିଡ଼ିଓରେ। ଓ ଦେଖି ପାରୁଥିବ, ଦେଖ, ଏଇଟା ମୁଇଁ ପିଙ୍କ କଲର୍‌ର କପଡ଼ା ନେଇଛେଁ। ଇଟା ହେଲା ଇକତ କପଡ଼ା। ଆଉ ଇକତ କପଡ଼ା ହାଇଦ୍ରାବାଦରେ ଗୁଟେ ହ୍ୟାଣ୍ଡଲୁମ୍ ମାନେ ଏନ୍ତା ଗୁଟେ ଅଛେ, ନେହାଶ୍ରୀ ହ୍ୟାଣ୍ଡଲୁମ୍ ବୋଲି, ମୁଇଁ ସେନୁ ଆଣିଥିନି। ଏଇଟା 1 ମିଟର, ମାନେ ପର୍ ମିଟର ଏଇଟା 125 ପଡ଼ସି। ଦେଖ, ମୁଇଁ ଏଇଟା 1 ମିଟର ଆଣିଥିଲି, ଏନ୍ତା ବ୍ଲାଉଜ୍ ବନାବାର୍ ଲାଗି ଆଣିଥିଲି। ହେଲେ ମୋର୍ ଶାଢ଼ୀରେ ମ୍ୟାଚିଂ ନି ହେଲା, ସେଥିଲାଗି ମୁଇଁ ତାର୍ ମାନେ ଶୁଭ୍ରାଂଶୀର୍ ଲାଗି ମୁଇଁ ଫ୍ରକ୍‌ଟେ ବନେଇଦେମି। ଆଉ ସେଥିଲାଗି ମୁଇଁ ଦେଖ ଲାଇନିଂ ବି ଆଣିଥିନି। ଯଦି ମତେ ଲାଇନିଂ ଦରକାର ପଡ଼ବା ତାର୍ ବେଲେ ମୁଇଁ ଲାଇନିଂ ଲଗାମି, ନାହେଲେ ନି ଲଗାଏ। ଟେପ୍ ଏନ୍ତା ଆଣି ପକେଇଛେଁ ମୁଇଁ। ଆଉ ଗୁଟେ ଚକ୍, ମେନ୍ ଇମ୍ପୋର୍ଟାଣ୍ଟ ଜିନିଷ୍ ମାନେ ଏଇଟା। ମୁଇଁ ଏବେ ଖାଲି ଜଷ୍ଟ ଟିକେ ନର୍ମାଲି ଦେଖେଇ ଦଉଛେଁ। ଆଗକେ ମୁଇଁ ଭିଡ଼ିଓରେ ଦେଖାମି ମୁଇଁ କେନ୍ତା ଡ୍ରେସ୍ ବନାମି ଯେ, ଆଉ ସେ ଫ୍ରକ୍ କେନ୍ତା ଦିଶବା। ଆଉ ଏବେ ତ ମୁଇଁ ରହେସିଁ ହାଇଦ୍ରାବାଦରେ ବୋଇଲେ ମୁଇଁ ତାହାର୍ ଲାଗି ନେଇ ନାଇଁ ପାରେ। ସେ ଯଦି ଆସ୍ବା, ମାନେ ଆସ୍ବା ବୋଇଲେ ତାହାକେ ଦେମି, ନାହେଲେ ମୁଇଁ ଘର୍ ଗଲେ ତାହାର୍ ଲାଗି ନେଇକରି ଯିମି। ଯେତେବେଲେ ସେ ପିନ୍ଧବା ସେତେବେଲେ ମୁଇଁ ସେ ଭିଡ଼ିଓ ବି ଦେଖାମି। ଆଉ ଗୋଟେ ଜିନିଷ୍, ବିନା କଇଁଚିରେ କେନ୍ତା କରି ଆମେ ଡ୍ରେସ୍ ବନାମା, ସେଥିର୍ଲାଗି ମୁଇଁ କଇଁଚି ବି ଦେଖେଇ ଦଉଛେଁ। ଫାର୍ଷ୍ଟ ତ ମୁଇଁ ଇଟା ଉପର ପାର୍ଟଟା କାଟିଦେଲି, ଦେଖ, ଦେଖିପାରୁଥିବ। ତାରପରେ ତାର ଘେରା କାଟମା। ଇଟା ମୁଇଁ ଘେରା ଫାର୍ଷ୍ଟ ମାନେ ପଏଣ୍ଟ କରିଦେମି, କେନ୍ କେନ୍ ମାନେ କେତେ ନେବାର୍ ଅଛେ ମତେ ବୋଲିକରି। ତାର ୱେଟ୍ ହାଇଟ୍ ସବୁ ପଠେଇ ଦେଇଥିଲା ମୋର୍ ଦିଦି, ବୋଇଲେ ମୁଇଁ ସେ ହିସାବରେ ଇଟା ବନେଇ ଦଉଛେଁ। ଇଟା କାଟି ସାରିଲା ପରେ ଇଟା ଯେନ୍ କୁଞ୍ଚ ପଡ଼ବା ଘେରା, ସେଟା ମୁଇଁ କାଟିଛେଁ। ଦେଖିପାରୁଥିବ, ଇଟା ଦୁଇଟା ଲେୟାର, ଗୁଟେ ଫ୍ରଣ୍ଟ ଲାଗି ଆଉ ଗୁଟେ ବ୍ୟାକ୍ ଲାଗି। ଦେନ୍ ଦେଖେଇ ଦଉଛେଁ ଫିର୍ ସେ, ଦେଖ, ଇଟା ଗୁଟେ ଫ୍ରଣ୍ଟ ପାର୍ଟ ଅଛେ ଆଉ ଗୁଟେ ବ୍ୟାକ୍ ପାର୍ଟ ଅଛେ। ଆଉ ଯେନ୍ ଫ୍ରଣ୍ଟ ପାର୍ଟ ରହିସି ସେଟାକେ ଟିକେ ମାନେ ଆଉ ଟିକେ କାଟବାର୍ ପଡ଼ସି, ମାନେ ହାଫ୍ ଇଞ୍ଚେସ୍ ଭଲିଆ। ଛୁଆ ଲୋକର୍ ଥିରେ ନି କାଟଲେ ବି ହେସି, ବାକି ମୁଇଁ ଟିକେ କାଟି ଦଉଛେଁ। ଇଟା ଫ୍ରଣ୍ଟ ପାର୍ଟରଟାକେ ମୁଇଁ କାଟିଛେଁ, ଦେଖ, ଇଟା କାଟିଦେମି। ତାରପରେ ମାନେ ବ୍ୟାକ୍ ପାର୍ଟରେ କିଛି କରା ନି ପଡ଼େ, ବ୍ୟାକ୍ ପାର୍ଟ ସେନ୍ତା ଏକା ଥିବା। ଆଉ ଦୁଇଥିର ପଏଣ୍ଟ କରିଦେବେ, କେନ୍ଟା ଫ୍ରଣ୍ଟ ଆଉ କେନ୍ଟା ବ୍ୟାକ୍, ସେଥିରେ ଲେଖି ଦେଇଥିବେ, ଚକ୍ରେ ଏନ୍ତା ଲେଖି ଦେଇଥିବେ। ଆଉ ଗୁଟେ ମୁଇଁ ଏଇଟା ଗୁଟେ ହ୍ୟାଣ୍ଡ ବନଉଛେଁ, ମାନେ ଫାର୍ଷ୍ଟ ଟାଇମ୍ ତ ଟ୍ରାଏଲ୍ କରୁଛେଁ ଏକା। ହ୍ୟାଣ୍ଡ ବନଉଛେଁ ବୋଇଲେ ସେଟା ମତେ ଯେତେ କପଡ଼ା ବଞ୍ଚିଥିଲା, ମାନେ ବଞ୍ଚଲେ ହେଲେ କାଁ କରମି ବୋଲିକରି ସବୁକେ ମୁଇଁ ୟୁଜ୍ କରିଦେଲି। ଏଇଟା ଗୁଟେ ପୁରା ବଢ଼ିଆ ହ୍ୟାଣ୍ଡଟେ ମୁଇଁ ଦେଖଲି, ଏନ୍ତା ଫଟୋରେ ଦେଖଲି ଆଉ ସେଟାକେ ବନଉଛେଁ। ଦେଖ, କାଟିଦେମି। ତାରପରେ ଇଥିରେ ମୁଇଁ କାଣା କରମି, ପ୍ଲିଟ୍ସ ବନେଇଦେମି, ମାନେ ଏନ୍ତା କୁଞ୍ଚ କୁଞ୍ଚ ଯେନ୍ ହେସି ସେଟା ବନେଇଦେମି ମୁଇଁ। ଦେଖ, ଏନ୍ତା ତାର ଗ୍ୟାଦରିଂ ହେଇକରି ପ୍ଲିଟ୍ସ ହେବା, ଇଟା କରିଦେମି। ଆଉ ଇଟା ବ୍ୟାକ୍ ପାର୍ଟରେ ଦେଖ, ଓପନ୍ ଟିକେ ରହବା, କାଏଁ ଯେ କି ଇନ ହୁକ୍ ଲଗାଯିବା, ହୁକ୍ ଲଗା ଯାଏସି ସେଟା ହେନ୍ତା ଛୁଆମାନଙ୍କର ଥି, କେନ୍ଥି ତ ଚେନ୍ ଲଗା ଯାଏସି। ଆଉ ଇଟା ଦେଖ, ଯେନ୍ କୁଞ୍ଚ ପକେଇଥିଲି ସେଟା। ଆଉ ଇଥିରେ ମତେ ଆଉ କପଡ଼ା ନି ବଚଲା ବେଲେ ମୋର୍ ପାଖେ ଯେନ୍ ଲାଇନିଂ କପଡ଼ା ଥିଲା, ମୁଇଁ ଫାର୍ଷ୍ଟରେ ଯେନ୍ ଦେଖେଇଥିନି, ସେ ଲାଇନିଂ କପଡ଼ାକେ ଏଡ୍ କରିକରି ସେଟାକେ ବନାମି। ଚାଲ ଆଗକେ ଭିଡିଓରେ ଦେଖମା। ଆର୍ ଇଟା ଯେନ୍ ଘେରା ଥିଲା, ସେ ଘେରାକେ ଏନ୍ତା କରି ମୁଇଁ ପ୍ଲିଟ୍ସ ବନେଇ ଦଉଛେଁ। ମାନେ ମୁଇଁ ନର୍ମାଲି ଭିଡିଓ କ୍ଲିପ୍ ରେଡି କରୁଛେଁ, ଏନ୍ତା ନି କି ମୁଇଁ ପୁରା ଷ୍ଟିଚିଂ ଶିଖାମି କାହାରିକେ। ମାନେ ମୁଇଁ ବି ତ ଟିକେ ଦେଖିକିରି ଏକା ଜାନୁଛେଁ, ହେନ୍ତା ନି କି ମାନେ ଆଇଡିଆ କରିକରି ହିଁ ଜାନୁଛେଁ। ଆଉ ଇଟା ଦେଖ, ମୋର୍ ପାଖେ ବର୍ଡର ଥିଲା, ମୁଇଁ ଗୁଟେ ଭିଡିଓ ଛାଡ଼ିଥିଲି, ଦେଖି ବି ଥିବେ, ଶିଳ୍ପା ରମା ବାଲା। ସେ ଡ୍ରେସ୍ ବି ମୁଇଁ ନିଜେ ବନେଇଥିନି, ସମ୍ବଲପୁରୀ ଡ୍ରେସ୍ଟେ ବୋଇଲେ ତାର୍ ବର୍ଡର ବଞ୍ଚିଥିଲା ବୋଇଲେ ସେ ବର୍ଡରକେ ମୁଇଁ ୟୁଜ୍ କରିଦେମି। ଆଉ ଇଟା ଭିତରେ ରହିସି, ମାନେ ସ୍ଲିଭଲେସ୍ ରହିସି, ସେଥିର୍ଲାଗି ଇଟା ମାନେ ସେଟା ଫିନିସିଂ ଦେଇଛେଁ। ଆଉ ଇଟା ଲାଇନିଂ ଯେନ୍ କପଡ଼ା ମାନେ ରହିଥିଲା, ସେଟାକେ ମୁଇଁ ୟୁଜ୍ କଲି। ଏକ୍ସଟ୍ରା କପଡ଼ା ବି ମତେ ଲାଗଲା, 1 ମିଟରରୁ ଅଧିକା ଲାଗିଛେ ବି। ମୋର୍ ପାଖେ ନେଇ ଥାଇ ଅଧିକା ବୋଇଲେ ବି ଅଲଗା କପଡ଼ା ୟୁଜ୍ କରିଛେଁ, ଯଦି ଅଧିକା ଥାଇଥିଲେ ଏଇ କପଡ଼ାକେ ଏକା ୟୁଜ୍ କରିଦେଇଥିତି। ଆଉ ଦେଖ, ଏଇଟା ଜଏଣ୍ଟ କରି ସାରିଲା ପରେ ଆଉ ବର୍ଡର ଲଗାଲା ପରେ କେତେ ସୁନ୍ଦର ଦିଶୁଛେ। ଆଉ ଇ ଫ୍ରଣ୍ଟରେ ମୁଇଁ ଗୁଟେ ବଟନ୍ ଲଗେଇଦେମି, ମତେ ଟିକେ ଖାଲି ଖାଲି ଲାଗଲା ତ ମୁଇଁ ବଟନ୍ଟେ ଲଗେଇଦେମି। ବଟନ୍ ଜାଗାରେ ଅଲଗା କିଛି ଡିଜାଇନ ବି କରିପାରବେ, ନାହେଲେ କିଛି ଡୋରି ବି ଲଗେଇ ପାରବେ। ଆଉ ମୁଇଁ ତାରପରେ ସବୁ ଜଏଣ୍ଟ କରିଦେମି। ଆଉ ଯେନ୍ ଇ ସାଇଡ୍ ସାଇଡ୍ରେ ମୁଇଁ ଏତେ ଏତେ ଛାଡ଼ିଛେଁ, ଏଇଟା ଢିଲା ଆଉ ଟାଇଟ୍ ଲାଗି ମୁଇଁ ଛାଡ଼ିଛେଁ, କାଏଁ ଯେ କି ତାହାକେ ଯଦି ଟାଇଟ୍ ହେଲା ବୋଇଲେ ସେ ମାନେ ଢିଲା ବି କରିପାରବା, ସେଥିର୍ ଲାଗି କପଡ଼ା ଟିକେ ଏକ୍ସଟ୍ରା ହିଁ ରଖବାର କଥା। ଆଉ ତାରପରେ ମୁଇଁ ଡାଇରେକ୍ଟ ମାନେ ଡ୍ରେସ୍ କମ୍ପ୍ଲିଟ୍ କଲା ଭିଡିଓ ଦେଖାମି। ଦେଖ, ସବୁ ଜଏଣ୍ଟ ଏବେ ଏଡ୍ କରିଦେମି। ସୋ ସାଙ୍ଗମାନେ, ମୋର୍ ଡ୍ରେସଟା କମ୍ପ୍ଲିଟ୍ ହେଇଗଲା। ଦେଖ, ମୁଇଁ ଶୁଭ୍ରାଂଶୀ ଲାଗି ବନେଇ ଦେଇଛେଁ ଡ୍ରେସ୍। କେନ୍ତା ଦିଶୁଛେ ମତେ କମେଣ୍ଟରେ ଜଣାବ, କେନ୍ତା ଲାଗୁଛେ ଯେ। ସୋ ସାଙ୍ଗମାନେ, ଫାଇନାଲ ଲୁକ୍ଟା ଦେଖେଇ ଦଉଛେଁ, ଆସ ସ୍ଲୋ ମୋରେ ଟିକେ। ସୋ ସାଙ୍ଗମାନେ, ଆଜିର୍ ଭିଡିଓରେ ଏତେ ଥିଲା। ଦେଖା ହମା ନେକ୍ସଟ ଭ୍ଲଗରେ। ଚ୍ୟାନେଲକେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ କରିଦେବେ। Bye bye.